ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ନେଇକରି। ଦର୍ଶକ ବନ୍ଧୁ, ମୁଇଁ ଆପଣକେ ଆଗରୁ ବି ଯେନ୍ତା କହିଛେଁ ଯେ ଖବର ଛୋଟ ହଉ କି ଖବର ବଡ଼ ହଉ, ଯେନ୍ଟା ସାଧାରଣ ଲୋକ୍ ସାଙ୍ଗେ ସଂଶ୍ଳିଷ୍ଟ ହେ, ଯେନ୍ ଖବରର ଅସର ସାଧାରଣ ଲୋକ୍ ଉପରେ ପଡ଼୍ସି, ସେ ସବୁ ଖବର ମୁଇଁ ଆପଣଙ୍କର ଲାଗି ନେଇକରି ଆଏସି। କାଁଜେ କି ସତ୍ କଥା ଜାନବାର ଆପଣଙ୍କର ଅଧିକାର ଅଛେ। ଥମ୍ବନେଲ୍ ଦେଖିକରି ବୁଝି ଯାଇଥିବେ ଦର୍ଶକ ବନ୍ଧୁ ଯେ କେନ୍ତା ସରକାରୀ ଅର୍ଥର ଅପଚୟ ହଉଛେ, ଇଦି ଲୋକ୍ ଖାଇକେ ଯେ ବି ନି ପାଇବାର୍ ଗୁଟେ ଗୁଟେ ଜାଗାଥି। 80 କୋଟି ନୁ ଉର୍ଦ୍ଧ୍ୱ ଲୋକ୍ ଆମର୍ ଦେଶ୍ ଥି ମାନେ ସରକାରୀ ରାସନ ଉପରେ ନିର୍ଭର କରୁଛନ୍, କିନ୍ତୁ ହେଲେ ବି ମାନେ ଅନେକ ସରକାରୀ ଅର୍ଥ ଅପଚୟ ହଉଛେ, ମାନେ ମନିଚ୍ଛା ପଏସା ଖର୍ଚ୍ଚା ହଉଛେ, କିନ୍ତୁ ସେତାର କିଛି ଫାଇଦା ନି ହେବା। ଯେନ୍ତା ଆପଣକେ ଦେଖେଇ ଦେଇଥିଲି ଭିଡିଓଟା ପ୍ରାରମ୍ଭରେ, ସେ ଭିଡିଓ ଦେଖିକିରି ଆପଣ କାଣା ବୁଝିଲେ? ମୁଇଁ ହାଇମାକ୍ସ ଲାଇଟ୍ ଦ୍ୱାରା ଆପଣକେ ଦେଖେଇଥିଲି। ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଅଭିଯୋଗ କରିଥିଲେ ଜଣେ ବନ୍ଧୁ, ଆଉ ସେ ଅଭିଯୋଗ ଉପରେ ମୁଇଁ ସେ ଭିଡିଓଟା କରିଛେଁ, ଯେନ୍ ଭିଜୁଆଲ ଆପଣ ଦେଖିଲେ। ହାଇମାକ୍ସ ଲାଇଟ୍ ଗରା ବରଷ ବରଷ ହେଲାନ ଲାଗିଛେ ଦର୍ଶକ ବନ୍ଧୁ, କିନ୍ତୁ ସେନେ ଇଲେକ୍ଟ୍ରିକ କନେକ୍ସନ ଏଖେନ୍ ଯାଏ ଦିଆ ନିଆ ହୁଏ, ଆଉ ଜଲବା କେନ୍ତା? ଆପଣଙ୍କର ଆମର ଇ ବ୍ରିଜ୍ ପାର କରବେ, ମାନେ ଟୁୱାର୍ଡସ ସୁନ୍ଦରଗଡ଼ ନୁ MCL road, towards MCL ହେଲେ ଇ ବ୍ରିଜ୍ ପାର କରବେ କି କିଛି ମିଟର, 100-150 ମିଟର ଯିବେ କି ଆପଣ ଇଆଡ଼ୁ ଗଲା ବେଲେ ରାଇଟ୍ ସାଇଡ୍ ଦେଖବେ, ଗୁଟେ ହାଇମାକ୍ସ ଲାଇଟ୍ ଅଛେ। ସେ ହାଇମାକ୍ସ ଲାଇଟ୍ ଯେଭେନୁ ଇନଷ୍ଟଲ୍ ହେଲାନ, ସେଭେନୁ ନି ଜଲବାର୍, କାଁଜେ କି ସେନେ ଇଲେକ୍ଟ୍ରିକ କନେକ୍ସନ ଦିଆ ନି ଯାଇ। ଦର୍ଶକ ବନ୍ଧୁ, ତାନୁ ଟିକେ ଆଗକେ ଯିବେ, ଆପଣଙ୍କର ଯେନ୍ ପୁରୁଣା ରିଲାଏନ୍ସର ପେଟ୍ରୋଲ ପମ୍ପ ଥିଲା, ତାର୍ ସାମ୍ନାଥି ଦେଖବେ ବନ୍ଦପାଲି ରୋଡରେ, ସେନେ ଗୁଟା ହାଇମାକ୍ସ ଲାଇଟ୍ ଅଛେ, କିନ୍ତୁ ସେଟା ବି ନି ଜଲବାର୍, ଇଲେକ୍ଟ୍ରିକ କନେକ୍ସନ ଦିଆ ନି ଯାଏ। ତାର୍ ଆଘେ ଆପଣ ଯଦି ଯିବେ ଦର୍ଶକ ବନ୍ଧୁ, ହେଲେ ଆପଣ ଦେଖବେ, ଇଏରେ କାଁ କହେସନ୍ କି ଆପଣଙ୍କର ରଙ୍ଗିଆମୁଣ୍ଡା ଛକରେ, ସେନେ ଗୁଟା ହାଇମାକ୍ସ ଲାଇଟ୍ ଅଛେ, ସେ ଲାଇଟ୍ ବି ନି ଜଲବାର୍। ସଦର ଥାନା ଛକରେ ଇଦୁ ଗଲା ବେଲେ ଲେଫ୍ଟ ସାଇଡ୍ ଦେଖବେ, ସେନେ ବି ଗୁଟା ହାଇମାକ୍ସ ଲାଇଟ୍ ଅଛେ, ସେନେ ବି ଇଲେକ୍ଟ୍ରିକ କନେକ୍ସନ ଦିଆ ନିଆ ହୁଏ, ସେଟା ବି ନି ଜଲବାର୍। ବେଲେ ସେଟା ମେ ବି MLA fund କି MP fund କି ଅନ୍ୟ କୌଣସି ଫଣ୍ଡରୁ ମେ ବି ଲାଗିଥାଇପାରେ। ସେତେବେଲେ ସରକାର ହଉ କି MLA, MP ବାହାବାହି ନେଇକିରି ଇଲେକ୍ସନ ବି ଜିତି ଯାଇଥିବେ, କିନ୍ତୁ ଗୁଟେ ହାଇମାକ୍ସ ଲାଇଟ୍ କାଁଜେ ଲଗାଯିସି ଦର୍ଶକ? ନିଶ୍ଚିତ ଭାବରେ ଆଲୋକର ବ୍ୟବସ୍ଥା କରିକେ ଯେ, କିନ୍ତୁ ଯଦି ଆଲୋକ ବରଷ ବରଷ ନି ହେଲା, ଯଦି ଉଜଲ ନି ହେଲା, ଲାଇଟ୍ଟା ନି ଜଲଲା, ସେଥିରେ କିଛି ଫାଇଦା ଅଛେ କେଁ ଦର୍ଶକ ବନ୍ଧୁ? ଆଉ ପେପରରେ, ଟିଭିରେ ସେମାନେ ବଡ଼ ବଡ଼ କଥା କହିଦେବେ, ଆମେ ଏତ୍କିଟା ହାଇମାକ୍ସ ଲାଇଟ୍ ଲଗେଇଛୁଁ, ଏତ୍କି, ତାଙ୍କର ରିପୋର୍ଟ କାର୍ଡ ସରକାର ନେ ପଠେଇଦେବେ ଯେ ଆମେ ଏନ୍ତା ଏନ୍ତା କାମ କରିଛୁଁ କହିକି। କିନ୍ତୁ ଆପଣ ଯଦି ଦେଖବେ ହେଲେ ତଲ୍ ସ୍ତରରେ ତାର ବାସ୍ତବତା ଇଟା, ଯେନ୍ତା ଲାଇଟ୍ ଲଗେଇକିରି ସେଟା ନି ଜଲବାର୍। ଏଖେନ୍ ଟିକେ ଆଗରୁ ମତେ ଖବର ମିଲଲା ଦର୍ଶକ ବନ୍ଧୁ ଯେ 7-8 ଦିନ ହେଲା ଆପଣଙ୍କର କିରିପସିରା ଗ୍ରାମ ପଞ୍ଚାୟତ ନେ ଗୁଟେ ହାଇମାକ୍ସ ଲାଇଟ୍ ଥିଲା। ସେ ହାଇମାକ୍ସ ଲାଇଟ୍ ଚୋରମାନେ ତଲକେ ଉତରେଇକିରି ସେଟା ଚୁରେଇକିରି ନେଇଯାଇଛନ୍, କେହି ଲୋକ୍ ଥାପ୍ ପାଇ ନି ପାରଲେ। ସେଟା ସଦର ଥାନାରେ ରିପୋର୍ଟ ହେଇଛେ। କାଣା ହଉଛେ ସୁନ୍ଦରଗଡ଼ ଆପଣ ଭାବୁନ୍। ଇଦି ଯେନେ ଜଲୁଛେ ଚୋର ଚୁରେଇକିରି ନେଇଯାଉଛନ୍, ଆଉ ଇନେ MP, MLA ଆଉ ସରକାର ବାହାଦୁରୀ ନେଇକା ଯେ ଲାଇଟ୍ ଗରା ଲଗେଇ ଦଉଛେ। ପାଖେ ଆଖେ ଲାଇଟ୍ ଅଛେ, ହାଇମାକ୍ସ ଲାଇଟ୍ ପୁରୁଣା ବି ଅଛେ, କିନ୍ତୁ ଫେର୍ ବାହାଦୁରୀ ନେଇକା ଯେ ଆଉ ଟିକେ ଡେଙ୍ଗାଟା ଲଗେଇ ଦଉଛେ। ଆଉ ସେଟା ଜଲାବାର୍ ବି ନି। ଆଉ ସାଧାରଣ ଲୋକକେ କେନ୍ତା ଠକୁଛନ୍ ଭାବୁନ୍। ବହୁତ ବଡ଼ ବଡ଼ ମିଡିଆ, ମୁଖ୍ୟ ଧାରାର ମିଡିଆ ବଡ଼ ବଡ଼ ଖବର ଦେଖାବେ, ବ୍ଲକ ଲେଭେଲ ଥି ବି ଆପଣଙ୍କର ରିପୋର୍ଟର୍ସ ଭରିଛନ୍, ସବୁଆଡ଼େ ରିପୋର୍ଟର୍ସ ଭରୁଛନ୍, ସବୁଆଡ଼େ ଯାଉଛନ୍, କିନ୍ତୁ ଇ ସବୁ ଛୋଟ ମୋଟ ଖବର ଆପଣକେ ନି ଦେଖାଏ। ଇ ଲକ୍ଷ ଲକ୍ଷ ଟଙ୍କାର ହାଇମାକ୍ସ ଲାଇଟ୍ ଯଦି ନି ଜଲବା, ସରକାରୀ ଅର୍ଥ ବାଟମନା ଏ କି ନି? ସେତାର୍ ଉପରେ ଆମକେ କହେବାର୍ କଥା କି ନି, ଆମକେ ଚିନ୍ତା କରବାର୍ କଥା କି ନି? ଦର୍ଶକ ବନ୍ଧୁ, ଚିନ୍ତା କରୁନ୍। କାଁ ଯେ ବରଷ ବରଷ ହେଇଗଲାନ, କାହାରି ନଜର ଥି ଇ ଘଟଣାଟା ନି ଆଏବାର୍। ଇ ବିଷୟରେ ମୁଇଁ କିଛି ଦିନ ଆଗରୁ ଟାଙ୍ଗରପାଲି ବ୍ଲକର ଗୁଟେ ଅଧିକାରୀକେ ପଚରେଇଥିଲି ଯେ କାଁ ଯେ ନି ଜଲବାର୍ କହିକିରି, ତାଙ୍କର୍ ବି ନଜର ଥି ନିନ ଯେ ଇଟା ଲାଇଟ୍ ନି ଜଲବାର୍ କହିକିରି। ତାଙ୍କେ ପଚରାବାର 15 ଦିନ ମାସେ ହେଇଗଲାନ, ହେତ୍କି ଦିନ ଭିତରେ ବି ତ ଲାଇଟ୍ ଗଲା ନି ଜଲବାର୍। ଆଗାମୀ ଦିନ ଥି ବି ଜଲବା କି ନି କେ ଜାନେ, ସେଟା ହେନ୍ତା ବି ଖତ୍ ହେଇଯିବା କି ଚୁରି ବି ହେଇଯିବା। ଇଟା ହଉଛେ ଆମର୍ ସୁନ୍ଦରଗଡ଼ର ଡେଭଲପମେଣ୍ଟ। ଯେନ୍ ମାନେ କି ମଙ୍ଗ ଧରୁଛନ୍, ଆମେ MP ଆଉଁ, MLA ଆଉଁ, ମନ୍ତ୍ରୀ ଆଉଁ କହିକିରି ଖାଲି ଶିଳାନ୍ୟାସ କରୁଛନ୍ ସରକାରୀ ଜାଗା କବଜା କରିକିରି। ଆପଣମାନେ ମୋର୍ ପୁରୁଣା ଭିଡିଓ ଦେଖିଥିବେ। କିନ୍ତୁ ହାଇମାକ୍ସ ଲାଇଟ୍ ଗୁଟେ ଲାଗିଛେ ଯେ ଜିଲ୍ଲା ପ୍ରଶାସନ ହଉ କି ବ୍ଲକ ପ୍ରଶାସନ ହଉ, ଟାଙ୍ଗରପାଲି ବ୍ଲକ ପ୍ରଶାସନ ମୁଖ୍ୟତଃ, ଆମେ ତ ଦୁସରା ଜାଗା ଥି ନିହା ଦେଖୁଁ, ଯଦି କିଛି ଅଛେ ହେଲେ ଆପଣ କମେଣ୍ଟ ମାଧ୍ୟମରେ ମତେ ଜଣାଇ ପାରବେ। ଭାବୁନ୍, ସେ ଲାଇଟ୍ କେ ପ୍ରଶାସନ ଜଲେଇ ନିହା ପାରେ, 1.5-2 ବରଷ ହେଇଗଲାନ। କାଁ ହଉଛେ ସୁନ୍ଦରଗଡ଼? ମାନେ ଇଲେକ୍ଟ୍ରିକ କନେକ୍ସନ ଗୁଟେ ତମେ ଦେଇ ନି ପାରବାର୍ ହାଇମାକ୍ସ ଲାଇଟ୍ କେ, ବରଷ ବରଷ ବିତି ଯାଉଛେ। ଆଉ ବାହାଦୁରୀ ମାରୁଛ, ଆମେ ଏନ୍ତା କରିଦେମୁ, ସେନ୍ତା କରିଦେମୁ, ବେକାରୀ ସମସ୍ୟା ଦୂର କରିଦେମୁ, ଦାଦନ ସମସ୍ୟା ଦୂର କରିଦେମୁ। କିନ୍ତୁ ସତ୍ୟତା ଇଟା, ସୁନ୍ଦରଗଡ଼ର ନେତୃତ୍ୱ ଯେନ୍ ଯେନ୍ ମାନେ ନଉଛନ୍, ତାଙ୍କର ଶତ୍ରୁତା, ମାନେ ତାଙ୍କର ପାରଙ୍ଗତା ଇଟା ଯେ ସେମାନେ କେତେ କରିପାରୁଛନ୍ କାମ। ଦେଖମା ଦର୍ଶକ ବନ୍ଧୁ, ମୁଇଁ ତ ବତେଇ ଦେଇଛେଁ। ଆପଣଙ୍କର ବ୍ରିଜ୍ ପାଖେ, ଇ ବ୍ରିଜ୍ ପାଖେ ଗୁଟେ ହାଇମାକ୍ସ ଲାଇଟ୍ ନି ଜଲବାର୍, ଇଲେକ୍ଟ୍ରିକ କନେକ୍ସନ ଦିଆ ନିଆ ହୁଏ। ସଦର ଥାନା ଛକ୍ ନେ ଗୁଟେ ଇଲେକ୍ଟ୍ରିକ କନେକ୍ସନ ଦିଆ ନିଆ ହୁଏ ହାଇମାକ୍ସ ଲାଇଟ୍। ଆପଣଙ୍କର ବନପାଲି ରୋଡରେ ରିଲାଏନ୍ସ ପେଟ୍ରୋଲ ପମ୍ପ ଯେନ୍ ଥିଲା ପୁରୁଣା, ତାର୍ ସାମ୍ନା ଥି ଯେନ୍ ପେଟ୍ରୋଲ ପମ୍ପ ଅଛେ, ସେନେ କୁହନା ଥି ଗୁଟେ ହାଇମାକ୍ସ ଲାଇଟ୍ ଲାଗିଛେ, ସେଟା ବି ଆଜ୍ ତକ୍ ଜଲି ନିହା ପାରେ, ଇଲେକ୍ଟ୍ରିକ କନେକ୍ସନ ଦିଆ ନିଆ ହୁଏ। ରଙ୍ଗିଆମୁଣ୍ଡା ଛକ୍, ମହୁଲପାଲି ଇଣ୍ଡଷ୍ଟ୍ରି ଛକ୍ ପାର କରବ କି ରଙ୍ଗିଆମୁଣ୍ଡା ଛକ୍ ନେ ବି ଗୁଟେ ହାଇମାକ୍ସ ଲାଇଟ୍ ଲାଗିଛେ, ତାକେ ବି କନେକ୍ସନ ନିହା ଦିଆଯାଏ। ଦେଖମା ଆମର ଇନ ନେତୃବୃନ୍ଦ, ଦେଖମା ଆମର ଜିଲ୍ଲାର ଅଧିକାରୀ ମାନେ, ସେଟା ଜିଲ୍ଲାପାଳ ହୁଅନ୍ତ କି ଅନ୍ୟ ଅଧିକାରୀ ହୁଅନ୍ତ କି ଆମର ବ୍ଲକ, ଟାଙ୍ଗରପାଲି ବ୍ଲକର ବିଡିଓ ମହୋଦୟ ହୁଅନ୍ତ କି ଅନ୍ୟ ଅଧିକାରୀ ହୁଅନ୍ତ, କେଭେ ଇ ଲାଇଟ୍ ଗୁରାକେ ଜଲେଇ ପାରୁଛନ୍ କି ଆଉ ମାସେ ବାଦ ବି ସେ ଲାଇଟ୍ ହେନ୍ତା ନି ଜଲୁଥିବା। ତାର୍ନୁ ମୁଇଁ ବତାବି ଦର୍ଶକ ବନ୍ଧୁ, ମୁଇଁ କାଁ ଯେ ନେତା ମନ୍ତ୍ରୀକେ ସବୁବେଲେ କହେସିଁ ଯେ ତୁମେ କାମ ନି କରବାର୍ କହିକିରି, ଖାଲି ଆଡଭର୍ଟାଇଜମେଣ୍ଟ, ଆଡଭର୍ଟାଇଜମେଣ୍ଟ ଥି ଦିନ ସରି ଯାଉଛେ, ବିଜ୍ଞାପନ ଥି ଦିନ ସରି ଯାଉଛେ। ଯେନ୍ତା ମୁଇଁ କହେଲି, କାଏଲ୍ ଭିଡିଓ ଥି ଦେଖିଥିବେ, ଚେୟାରମ୍ୟାନ ଘର୍ ପଛଆଡ଼େ ପୁରା ଅଳିଆ ଆବର୍ଜନା ହେଇକିରି ପଡ଼ିଛେ, ବନ୍ଧ ଯେନ୍ତା, କିନ୍ତୁ କେନ୍ ଦୁସରା ସଫା ଜାଗା ଥି ନେତା ମନ୍ତ୍ରୀ ସବୁ ଯାଇକିରି, ଅଧିକାରୀ ବି ଯାଇକିରି ଝାଡ଼ୁ ମାରୁଛନ୍, ତାର୍ କାଏଁ ଫାଇଦା? ଛାଡ଼ୁନ୍, ସମସ୍ତେ ସମସ୍ତଙ୍କର ବିଷୟ ଥି ଜାନିଛନ୍। ଫୋକସ୍ କରୁନ୍ ଯେ ଚାରିଟା ଲାଇଟ୍ ବିଷୟରେ କହେଲି, ଲାଇଟ୍ ପ୍ରଶାସନ ହଉ କି ଆପଣଙ୍କର ନେତା ଯାହାକେ ଭୋଟ ଦେଇକିରି ଆପଣ ବାଛିଛନ୍, ସରକାର ମନ୍ତ୍ରୀ ବନେଇଛେ, ଇ ଲାଇଟ୍ କେଭେ ଜଲେଇ ପାରୁଛନ୍? ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍, ମତେ ସପୋର୍ଟ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଯଦି ଇ ବିଷୟରେ କିଛି ଜାନିଛନ୍ କି ଅନ୍ୟ କିଛି ଅଭିଯୋଗ ଅଛେ, କମେଣ୍ଟ ମାଧ୍ୟମରେ ଜନଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଦେଖୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।